ତାପରେ ମା ମାନଙ୍କର ଲାଗି ଗୋଟେ ପ୍ରଶ୍ନ କରିଥିଲେ ଯେ ପୂର୍ବ ଜନ୍ମରେ ସେ ଶବରୀ କିଏ ଥିଲା ଯେ ପ୍ରଭୁ ରାମଚନ୍ଦ୍ରକେ ସେ ତାର ଅଇଁଠା ଖୁଆଇଥିଲା? ଅଇଁଠା ଖୁଆଇଥିଲା କି ଅଇଁଠା ନାଇଁ ଖୁଆଇଥିଲା, ସେଟା ତ କେହି ନାଇଁ ଦେଖି। ସେ କଥା ଏ ସଭା ମଧ୍ୟରେ ମୁଇଁ ବୁଝେଇ କରି କହିବି। ନାଇଁ ଗୋ ପିଲା। ହଏ ଗୋ। ଆଗୋ, ବହୁତ ଦିନ ପରେ ଆମର ଦଣ୍ଡରତ୍ନ ବିପିନଜଲ ଆଜ୍ଞାଙ୍କର ପ୍ରଶ୍ନର ଉତ୍ତର ଗୋଟେ ଆଜି ମୁଇଁ ଇ ସଭା ମଧ୍ୟରେ ବୁଝେଇ କରି କହିବି। ବଡ଼ଟା ଧର। ବଡ଼ଟା ଧର ଗୋ ଏ ଢଲିଆ। ବଡ଼ଟା ଧର। ବଡ଼ଟା ଧର। ଆଗୋ କେଡ଼େ ବଡ଼ ଭକ୍ତ ସେ ଶ୍ରମଣା ଶବରୀ, ସେ ତ ଜାତିରେ ଅଟେ ଶବରଣୀ। ସେ ଶବରୀର ନାଁ ହଉଛେ ଶ୍ରମଣା ଶବରୀ। ଆଗୋ କେଡ଼େ ବଡ଼ ଭକ୍ତ ସେ ଶ୍ରମଣା ଶବରୀ, ସେ ତ ଜାତିରେ ଅଟେ ଶବରଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭଗତର କାହାଣୀ। କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ। କେଡ଼େ ବଡ଼ ଭକ୍ତ ଶ୍ରମଣା ଶବରୀ, ଜାତିରେ ଅଟେ ଶବରଣୀ, ସେ ତ ଜାତିରେ ଅଟେ ଶବରଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭଗତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭଗତର କାହାଣୀ। ନାନୀଲ। ହଁ, ହଁ। ଆଗୋ କାମଦା ନଦୀ କୂଲେ ଜାଣ ଶବରୀ ପଲ୍ଲୀ। ଓ କାମଦା ନଦୀ କୂଲେ ଜାଣ ଶବରୀପୁର ରାଜନ, ଶବରୀପୁର ରାଜନ। କାମଦା ନଦୀ କୂଲ, ଗୋଟେ ନଦୀର ନାଁ ହଉଛେ କାମଦା ନଦୀ। ହଁ, ହଁ। ସେ କାମଦା ନଦୀ କୂଲରେ ଗୋଟେ ରାଜ୍ୟ ଥିଲା, ଶବରପଲ୍ଲୀ ବୋଲିକରି ସେ ରାଜ୍ୟର ନାଁ ହଉଛେ ଶବରପଲ୍ଲୀ। ଆଗୋ କାମଦା ନଦୀ କୂଲେ ଜାଣ ଶବରପଲ୍ଲୀ ରାଜନ ଗୋ, ଶବରପଲ୍ଲୀ ରାଜନ। ସେ ରାଜ୍ୟର ରାଜା ପରଶୁ ଶବର, ସେ ରାଜ୍ୟର ରାଜା ପରଶୁ ଶବର। ତାଙ୍କ ରାଣୀ ଯେ ଚନ୍ଦ୍ରାବତୀ ରାଣୀ। ସଜନୀ, ସଜନୀ ମୋର ଗୁମାନୀ, ଗୁମାନୀ ମୋର ଭଗତର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଶବରୀର କାହାଣୀ। ନାନୀଲା। ହଁ, ହଁ। କାମଦା ନଦୀ କୂଲକେ ଲାଗିକରି ଗୁଟେ ରାଜ୍ୟ ଥିଲା ଶବରପଲ୍ଲୀ ବୋଲିକରି। ହଏ ଗୋ। ସେ ରାଜ୍ୟର ରାଜାଙ୍କର ନାମ ହଉଛେ ପରଶୁ ଶବର। ପରଶୁ ଶବର। ସେ ରାଣୀଙ୍କର ନାମ ହଉଛେ ପଦ୍ମାବତୀ। ହଁ। ତ ତାଙ୍କର ଗୁଟେ ଝିଅ ଥିଲା, ତାଙ୍କର ନାଁ ହଉଛେ ଶ୍ରମଣା ଶବରୀ। ଶ୍ରମଣା। ପୂର୍ବ ଜନ୍ମରେ ସେ ଶବରୀ ଶ୍ରମଣା ଶବରୀ ଥିଲା। ହଁ, ହଁ। ତ ଝିଅର ଜନ୍ମ ହଉଛି ପର ଘରକୁ। ଯେତେବେଲେ ଶ୍ରମଣା ଶବରୀ ନବଯୌବା ହେଇଗଲେ, ତାଙ୍କୁ ବିବାହ କରିବା ପାଇଁ ପରଶୁ ଶବର ଗୁଟେ ବର ପ୍ରାପ୍ତ ଯୋଗାଣ କଲେ। ହଏ ଗୋ। ତ ଯେତେବେଲେ ଆମର କଲିଯୁଗରେ ଗୁଟେ ପରମ୍ପରା ରହି ଆସିଛେ, ଆଜ୍ଞା ଘରେ ତାଙ୍କର ଛୁଆ ଲାଗି କାଣା କଲେ? ବାର୍ଥଡେ କଲେ। ଜନ୍ମଦିନ, ହଁ, ଭାତ ଖୁଆଣି କଲେ। ହଜାର ହଜାର ଲୋକମାନଙ୍କୁ ଡାକିଥିଲେ, ଆର୍ ଶହ ଶହ ଛେଲି ମେଣ୍ଢାକେ ମାରିଥିଲେ। ସେଇ ସମୟର କଥା କାଣା ହେଇଥିଲା? ଆଗୋ ଶହ ଶହ ଛେଲି ମେଣ୍ଢାଟି ଜାଣ ପୂଜିବାକୁ ରଖିଲେ ପୁଣ ଗୋ, ପୂଜିବାକୁ ରଖିଲେ ପୁଣ। ବାମଣା ଶବରୀକେ ଯେତେବେଲେ ବିବାହ କରବେ, ପରଶୁ ରାଜା ଶହ ଶହ ଛେଲି ମେଣ୍ଢା ଆଣିକରି ତାଙ୍କର ଘରେ ବାନ୍ଧିକରି ରଖିଛନ୍। ଏଇଟା ଭୋଜି କରବା ଲାଗି। ଭୋଜି କରବା ପାଇଁ। ତ ଶବରୀ କାଣା ଭାବଲା? କାଣା ଭାବଲା? ମୋର୍ ବିବାହରେ ତ ହଜାର ହଜାର ଛେଲି ମେଣ୍ଢାକେ କାଟିଦେବେ। କାଟିଦେବେ। ହଜାର ହଜାର ଜୀବର ଜନ୍ତୁର ହତ୍ୟା ହେଇଯିବା। ହେଇଯିବା। ବୋଇଲେ ସେ ପାପଟା ମୋର୍ ଉପରେ ଲାଗିଯିବା ବୋଇଲେ। ଆଉ ସେ ଶ୍ରମଣା ଶବରୀ କାଣା କଲେ? କାଣା କଲେ? ଆଗୋ ଘୋର ବନକୁ ଚଲିଲେ, ରାମଙ୍କୁ ତପସ୍ୟା କଲେ ଗୋ, ରାମଙ୍କୁ ତପସ୍ୟା କଲେ। ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ, ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ। ତତେ ବୁଝାଇ କରିବି ପୁରାଣ ଜ୍ଞାନ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଭଗତ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଶୁଣ ସେ ମୋର ଶବରୀର କାହାଣୀ। ତ ସେଇ ଶ୍ରମଣା ଶବରୀ କାଣା କଲା? କାଣା କଲେ? ମୋର୍ ବିବାହ କାଲରେ ଯଦି ଶହ ଶହ ଛେଲି ମେଣ୍ଢା ବଲି ପଡ଼ିଯିବା, ହଁ। ବୋଇଲେ ସେ ଅଯଥା ଜୀବଙ୍କର ହତ୍ୟା ହେବା, ସେ ହତ୍ୟାର କାଣ୍ଡର ଦୋଷଟା ମୋର୍ ଉପରେ ଲାଗିଯିବା। ହଁ। ମୁଇଁ ଇ ବିବାହ ପଛେ ନେଇ କରେ ବୋଇଲେ, ହଁ, ହଁ। ଆଉ ସେମାନେ ଗୁଟେ ଅରଣ୍ୟ ଜଙ୍ଗଲକେ ପଲେଇ ଗଲେ। ଭାଗି ଗଲେ। ଆର ଘୋର ତପସ୍ୟା କଲେ ପ୍ରଭୁ ରାମଚନ୍ଦ୍ରକେ। ହଁ, ହଁ। ଯେ ହେ ପ୍ରଭୁ ରାମଚନ୍ଦ୍ର, ହଁ। ଇ ମଣିଷ ଜନ୍ମରୁ ମତେ ପାରି କର ପ୍ରଭୁ। ପ୍ରଭୁ। ତ ଯେତେବେଲେ ସେଇ ଶ୍ରମଣା ଶବରୀକେ, ହଁ। କେତେ ଦିନ ପର୍ଯ୍ୟନ୍ତ ପ୍ରଭୁଙ୍କ ଅପେକ୍ଷା କରିବା ପାଇଁ ପଡ଼ିଥିଲା? ହଁ, ହଁ। 80 ବର୍ଷ ପର୍ଯ୍ୟନ୍ତ ଭଗବାନଙ୍କୁ ତପସ୍ୟା କଲା ସେ ଶ୍ରମଣା ଶବରୀ। ହଁ, ହଁ, ହଁ। ତ କଥାରେ ସମସ୍ତେ ଜାଣିଛୁ ଆମେ, ହଁ, ହଁ। ଯେ ଶ୍ରମଣା ଶବରୀ ପ୍ରଭୁ ରାମଚନ୍ଦ୍ରଙ୍କୁ ଅଇଁଠା ଖୁଏଇଥିଲା। ହଁ, ହଁ। କିନ୍ତୁ ପ୍ରକୃତେ ଅଇଁଠାଟା ଶ୍ରମଣା ଶବରୀ ନେଇ ଖୁଏଇଥି। ତ କେନ୍ତା ଭାବରେ? କେନ୍ତା ଭାବରେ? ଗୁଟେ ଗଛକେ ଗୁଟେ ବୋର ଫଲ ତୁଲି ଆଣିଯିବା। ହଁ, ହଁ। ସେ ଗଛର ଫଲ ଯଦି ପିତା ଲାଗବା, ହଁ। ବୋଇଲେ ସେ ଗଛର ଫଲକେ ନେଇ ଆନତି। ନେଇ ଆନତି। ଆଉ ଗୁଟେ ଗଛର ଫଲ ଯଦି ମିଠା ଲାଗବା, ହଁ। ବୋଇଲେ ସେ ଗଛର ଫଲକେ ଚାଖି କରି ଯେନ୍ଟା ମିଠା ମିଠାଟା ସବୁ ତୁଲି ଆନିକରି ରଖୁଥିଲା। ରଖିଥିଲେ। କିନ୍ତୁ ତାକୁ ଅଇଁଠା କରି କରି ନେଇ ରଖୁଥି, ହଁ। ସେ ଗଛର ଫଲକେ ଚିହ୍ନା ଦେଇଥିଲା ଯେ ଇ ଗଛର ଫଲ ମିଠା ଲାଗୁଛେ, ଇ ଗଛର ଫଲ ନେଇକରି ମୁଇଁ ରଖିଥିସି। ହଁ, ହଁ। ପ୍ରଭୁ ଯେତେବେଲେ ମତେ ଦର୍ଶନ ଦେବେ, ହଁ। ସେଇ ସମୟରେ ମୁଇଁ ପ୍ରଭୁ ରାମଚନ୍ଦ୍ରକେ ସେ ମିଠା ମିଠା ଗଛଟା ଆନିକରି ଖୁଆମି। 80 ବର୍ଷ ପରେ ଯେତେବେଲେ ପ୍ରଭୁ ରାମଚନ୍ଦ୍ର ବନବାସକେ ଗଲେ, ହଁ। ସେଇ ଶ୍ରମଣା ଶବରୀଙ୍କର ଡାକକେ ଶୁଣିକରି ପ୍ରଭୁ ତାଙ୍କର କୁଟିଆ ଆଶ୍ରମକେ ପହଞ୍ଚିଥିଲେ। ପହଞ୍ଚିଥିଲେ। ତ ଯେତେ ଫଳମୂଳ ଶବରୀ ରଖିଥିଲା, ହଁ। ଭଲ ଭଲ ସୁନ୍ଦର ସୁନ୍ଦର ମିଠା ମିଠାଟା, ହଁ, ହଁ। ସେ ଶବରୀ ତାଙ୍କୁ ଖୁଏଇଥିଲା ବୋଲିକରି ସେ ମଣିଷ ଜନ୍ମରୁ ସେଇ ପାରି ହେଇଥିଲା। ହଁ। ତ ଇଟା ହଉଛେ ଆଜ୍ଞାଙ୍କର 2 ନମ୍ବର ପ୍ରଶ୍ନର ଉତ୍ତର। ହଁ, ହଁ। ତ ଏହି ପ୍ରକାରେ ଇଟା ଫାର୍ଷ୍ଟ ଟାଇମ୍ ମତେ ଏଇ କୋଶ୍ଚିନ୍ ଏଇ ଗାଁରେ କରିଥିଲେ। ହଁ, ହଁ। ତେଣୁ କରି କରି ମିଶାଇ ଭିରାଇ ଗାଇବ ଗୀତ, ଗୀତ। ଲେଖନୀକାରକୁ ନ ଦେବ ଦୋଷ। ଦୋଷ। ଇ ଗୀତଟା ଦଣ୍ଡରତ୍ନ ବିପିନ ଜାଲ ଆଜ୍ଞା ଲେଖିଥିଲେ, କିନ୍ତୁ ଅଧା ଜାଣିଥିଲି, ଅଧା ନାଇଁ ଜାଣି ବୋଲିକରି ମିଶେଇ ଭିରେଇ କରି ମୋର୍ ତରଫରୁ ମୁଇଁ ଗାଇଦେଲି। ହଁ। ଭୁଲ ଥିଲେ ମତେ ସମସ୍ତେ ସଭାଜନ କ୍ଷମା କରିବେ। ନନୀଲ, ଆଗୋ କଷ୍ଟରେ ତୁମେ ରହୁଛ। କଥା ନାଇଁ ଜାଣୁଛ, କଥା ନାଇଁ ଜାଣୁଛ। ନନୀଲ, ଆମର ସେ ବିରାଟ ବାଲକ। ହଁ। ସେମାନେ ବି ଆମର ଜାତି ଆତ୍ମାର ଲୋକ ପରେ। ହୟ ଗୋ। ଆଚ୍ଛା, ଆଚ୍ଛା। ବୋଇଲେ ମୁଇଁ ବି ପାଇକ କୁଲରେ ଜନ୍ମ। ହୟ ହୋ। ସେ ଆଜ୍ଞା ମଧ୍ୟ ପାଇକ କୁଲରେ ଜନ୍ମ। ହୟ ଗୋ। ତ ସେଇ ଆମର ମହାଶୟ, ଆମର ଶିଶୁ କଳାକାର ବିରାଟ ବାଲକ 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର। ହରି ବୋଲ। ମା ଜଗତ ଜନନୀ ଦୁର୍ଗତି ନାଶିନୀ ମା ଦୁର୍ଗା ତାଙ୍କର ସପରିବାରକୁ ଛତ୍ର ଆଡ଼ି କରି ରଖିଥାନ୍ତୁ ଏକବାର। ହରି ହରି ବୋଲ। ମା ଆୟୁଷ ଦେବୀ ସେ ବିରାଟ ବାଳକକୁ 120 ବର୍ଷ ପରମାୟୁ କରନ୍ତୁ ଏକବାର। ହରି ବୋଲ। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ। ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ଆଉ ପ୍ରେମ ସେ ଏକବାର ହରି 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 ବୋଲ। ଇ କଷ୍ଟରେ ତୁମେ ରହୁଛ ଗୋ, ମନର କଥା ନାଇଁ ଜାଣୁଛ। ଇ ମୋର ଗୁଟା ଦରପଣ ପଡ଼ିଛେ ଖାଲି। ଇ ମୋର ଗୁଟା ଦରପଣ ପଡ଼ିଛେ ଖାଲି। କାଲି, ପଡ଼ିଛେ ଖାଲି। ମିନିର ଦାଦା ଆଇବେ ବୋଲି ଗୋ, ମିନିର ଦାଦା ଆଇବେ ବୋଲି। ମିନିର ଦାଦା ଆଇବେ ବୋଲି, ମା ମିନିର ଦାଦା ଆଇବେ ବୋଲି। ଦେଖ, ସେ କେନ୍ତା କରୁଛେ ଯେ। ଏ ମା, ମୁଇଁ ହଉଛେ କେଁ ଗୋ, ତୋର ଭୁଲ। ନାନୀ ନା, ତମେ ମୋର୍ ଦାଦା, ମୋର୍ ଦାଦା କହେସ ଯେ, ତମର ଦାଦା ମୋର୍ ଘରକେ ଆସଲେ କି ନି ଆସଲେ, କାଏଁ କାମ ନ? ଏ ମା, ଏଡ଼କି ଜାନୁ କାମ ନି। ତମର ଦାଦା ତ ପାନିର ଭିତରେ ଫେପଲ, କୁସେନର ଭିତରେ ଅଗି, ମାଠିର ଭିତରେ ରେଙ୍ଗଠା, ଧାନର ଭିତରେ ପୋକ, ତାସର ଭିତରେ ଜୋକର। ମୋର୍ ମନର ଦୁଃଖର କଥା କାହାକେ କହମି ଲୋ ବନି? ଆସ ତମକୁ ଏକା କହମି, ହଁ। କହିଦେ। ତମର ଦାଦା ତ ରଙ୍ଗଟା। ହେଁ? ରଙ୍ଗଟା। ରଙ୍ଗଟା ହେ? ତମେ ଦେଖିଛ? ସତେ। ମୁଇଁ ବି ଚେକ୍ କରସି ହେଁ ତାହେଲେ ଗୋ। ଏ ମା, କେନ୍ତା ଚେକ୍ କରବୁ? କେନ୍ ରଙ୍ଗର ବେଡ଼ି? ଚାଲ, ଚୁତରା କରି ଦେଖବୁ, ମୋର୍ ସବୁ ରଙ୍ଗ କେତେ ଦେଖବୁ ଯେ। ହଏ ଗୋ ଦାଦା। ଓ! ଇ ଆସଲା ବେଲୁ ନ ତୋର ମେହେନ୍ଦି ତକ ଛନ କରି ବାଖନୁଛେ। ହଁ। ଆର୍ ରଙ୍ଗ ରଙ୍ଗ ବୋଲଛେ ଯେ, ଏଇ ରଙ୍ଗ କେନ୍ତା ଦେଖେ ଦେଖ ଗୋ। ତୁଇ ନାଇଁ ଦେଖବାର ଭାଇ? ଆହା। ଇଆଡ଼େ ଟିକେ ଦେଖି ଦେଖ, ବାପା ଜାମା ହାଲି ଅଛି। ଏ ରଙ୍ଗ ଟଙ୍ଗିଆ ହଦାଲୁ। ହଁ। ଆର୍ ହେ ଗେ ତୋର ଦେରେ ଘୁଡ଼କା ବଜାଲୁ। ତୁଇ ବି ମାନେ ଦେଖ, ତୋର ଭର ପୁଲଟିଆ ହଉଛୁ ଯେ। ତମର ଦାଦା କାହାର ଅଭିଶାପରେ ନପୁଂସକ ହେଲେ, ସେ କଥା ଯଦି ମତେ ବୁଝେଇକରି କହବେ, ମୁଇଁ ବିଶ୍ୱାସ କର୍ମା ଆର୍ ଘରକେ ଆନମା। ସତରେ? ହେନ୍ତା ବୋଲେ ପଚରାବ ଯାଅ। ଆଗୋ! ହଁ। ମେଲା ଖାଉ ବୁଢ଼ା। କାହାର ଅଭିଶାପ ତି ନପୁଂସକ ହେଲ? ଆଚ୍ଛା। ନପୁଂସକ ବେଲେ ରଙ୍ଗ କେନ୍ତା କରି ହେଲ? ହଁ। କେନ୍ ଯୁଗର କଥା? ଆଚ୍ଛା। ତମକେ କେନ୍ ଅଭିଶାପ ଦେଇଥିଲା? ହଏ ହୋ। ଆରେ ଏଡ଼େ ସୁନ୍ଦର ମାଇଝିକେ ବିହା କରି। ଆଚ୍ଛା। ଘରେ ଛାଡ଼ି ଦେଇଛ ଆରେ ଗଗଷ୍ଟ ଗେ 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 ହେଇକରି ମରୁଛ ଯେ। ହେ କଥା କହଲ ବେଲେ ତ ତମର ମାଇଝି ଘରକେ ଆନବେ। ଯଦି କହି ନି ପାରଲ ବେଲେ ଏଣ୍ଡ୍ରୋ ମେଣ୍ଡ୍ରୋ ସେଣ୍ଡ୍ରୋ। ନା ରେ ନାନୀ, ମୁଇଁ ତ ବୁଢ଼ା ଗଗଷ୍ଟ ନ ହଉଛେ ଯେ ଗାଈ ଚରଉଛେ। ହଁ। ଯେ ମୋର୍ ଗାଈ ମାନେ ଗୋରସ ଦଉଛେ। ହଏ ଗୋ। ଇ ଘରେ ଥିଲେ କାଣା ତୋର ବହୁ ଗୋରସ ଦେବା ବେ? ନେଇ ଗୋ, ତୋକେ ଲାଜ ସରମ ଲାଗ୍ସି କି ନି ଲାଗେ? କାଁ ହେଲା ଯେ? ତୋର ବହୁ ଗୋରସ ଦେବା କା ବୋଲୁଛୁ ଯେ। ହଁ। ହେନ୍ତା ହେଲେ ମୋର୍ ବହୁକେ ବିହା ନି କରି ହେ ଗିଏ ବୁଲ୍ ସଙ୍ଗେ ଘର ସଂସାର କରିଥିତୁ କି ନି? ନା ରେ ନାନୀ। ହଁ। ଇ ଗାଏ ତ ମୋର୍ ତୋର ଚାର୍ ଗୋରସ ମହି ବିକି କରି ଆଣି କରି ଧରେଇ ଦଉଛେ ଯେ। ଇ ତୁଇ ଆର୍ ତୋର ବହୁ କରି ଖଉଛେ ଯେ ହେଥିରେ ଭୋଗ କରିଦଉଛ କେଁ? ସତ୍ କଥା କହଲା କେ ବାଧି ଯାଉଛେ, ହେନ୍ତା ରଙ୍ଗ ବି ନାଇଁ ସେ ରେ ମନି। କେନ୍ତା ରଙ୍ଗ ସେ? ଭୁସ୍କି ରଙ୍ଗ ଏ। ଏ ବୁଆ ଭୁସ୍କି ରଙ୍ଗ। ମୋଟି, ରୋଟି ଖାଇ କରି ମୋଟି ହଉଛେ। ବେଲେ ଏଇ କଥା କହବାର ପଡ଼ବା। ଏ ନାମ ହନୁମନ୍ତ ଅଞ୍ଜନ ସୁତ, ଈଶ୍ୱର ଅଂଶରୁ ହେଲି ମୁଁ ଜାତ। ଆଚ୍ଛା, ଈଶ୍ୱର ଅଂଶରୁ ହେଲ ତୋ ଜାତ। ଆରେ ସୀତା ଦେବୀକୁ ଲୋଭ କରିବାରୁ। ଆଚ୍ଛା, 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 ଆଚ୍ଛା। ନାମ ମୋର ଚନ୍ଦ୍ରସେନା ଲୋ ରାଧିକେ, ଗଗଷ୍ଟ ରହୁଛି ସିନା। ନାମ ହନୁମନ୍ତ ଅଞ୍ଜନା ସୁତ। ସୁତ। ଈଶ୍ୱରଙ୍କ ବ୍ରହ୍ମରୁ ହେଲି ମୁଁ ଜାତ। ଜାତ। ତମେ ଯଦି ଈଶ୍ୱର ବଂଶରୁ ଜାତ ହେଇଛ, ହଁ। ବେଲେ ସତ୍ୟ ତ୍ରେତୟା ଦ୍ୱାପର କଲି। ଆଚ୍ଛା। ଆଚ୍ଛା, ଆଚ୍ଛା। ଚାରି ଯୁଗ ବ୍ରତ ପଡୁଛି ଢାଲି। ହଏ ହୋ। ଇ ଚାରିଟା ଯୁଗରେ ତମେ କାହା ଘରେ ଜନ୍ମ ହେଇଥିଲ? ହଁ। ତମର ନାଁଟା କାଣା ଥିଲା? ହଏ ହୋ। ସେ ସମୟରେ ମୋର ନାଁଟା, ହଁ, ସେ କଥା ମତେ କହ। ବେଲେ ଏ କଥା ବି କହବାର ପଡ଼ବା? ହଁ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଏ ସତ୍ୟ ତ୍ରେତୟା ଦ୍ୱାପର ଭୁଲି ଗଲୁ ରେ। ଏ ସତ୍ୟ ଯୁଗ ମନୁ ଋଷି। ହାୟ ହାୟ। ରାଧେ ଗୋ ତପ କରୁଥିଲି ବସି। ଆର୍ ତୁମେ ନିଲ ଛିନି ମତେ ଶାପ ଦେଲ ରେ। ଆହା। ତୁମେ ନିଲ ଛିନି ମତେ ଶାପ ଦେଲ ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ସତ୍ୟ ଯୁଗରେ ତମର ଦାଦା ଥିଲେ ମନୁ ଋଷି। ହଁ, ହଁ। ଆଉ ସେ ସମୟରେ ମୁଇଁ ଥିଲି ନୀଲସେନ। ହଏ ଗୋ। ବାବୁ, ନିଜେ ଅଭିଶାପ ଦିନ ପୁଣି ପତ୍ରଛନ୍। ନାରୀକୁ ନା ଯିବା ପରତେ ପିଟିବ ଚୁତାଲ ଫାଟିବା ପର୍ଯ୍ୟନ୍ତ। ହଏ, ହଏ। ମୁଇଁ ତୋର ମେଜି ଝାଡ଼ିଆ ବୁସ୍କା ବୁଢ଼ା। ବାବୁ, ମୁଇଁ ହେଲେ କାଁ କରମି, ଦୁଇଟା ତ ସାମ ଲାଗି ଯାଉଛେ। ପୁରା ସାମ ଦିଶୁଛନ୍ ଭଲ ଦୁଇଟା। ହଁ। ହୋ ନାନୀ, ହଁ। ସତ୍ୟ ଯୁଗେ ସିନା ମନୁ ଋଷି ଥିଲେ, ହେଲେ ତ୍ରେତୟା ଯୁଗେ କାଣା ଥିଲେ ମତେ ତ ନାଇଁ କହେଲେ ଯେ। ଏ କଥା କେତେ ଡାଉଟ ଲାଗୁଛେ ନା ଗୋ? ହଁ। ବେଲେ ଏଇ କଥା ବି କହବାର ପଡ଼ବା। ଓ ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ହାୟ ହାୟ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ରାମଚନ୍ଦ୍ର, ରାମଚନ୍ଦ୍ର ସବେ ନକୁଂସ କହେଲି ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଆହା। ଭୁଲି ଗଲୁ ରେ ସଜନୀ। ସତେ ଗୋ। ତ୍ରେତୟାର କାହାଣୀ। ନୀଲ, ତ୍ରେତୟା ଯୁଗରେ ତମର ଦାଦା ଥିଲେ ହନୁମାନ, ଆର୍ ସେ ସମୟରେ ମୁଇଁ ଥିଲି ସୀତା। ସୀତା ମା। ରାମଚନ୍ଦ୍ର ସାପ୍ୟରେ ତମର ଦାଦା ନପୁଂସକ ହେଲେ। ହଁ। ଯଦି ରାମଚନ୍ଦ୍ର ସାପ୍ୟରେ ତମେ ନପୁଂସକ ହେଲ, ହଏ ହୋ। ବୋଇଲେ ସେ ତ୍ରେତୟା ଯୁଗର ସୀତା, ଆଚ୍ଛା। ଦ୍ୱାପର ଯୁଗର ରାଧା ବୋଲି ମତେ କେନ୍ତା ଜାଣିଥିଲ? ହଁ। ସେ କଥା ମତେ ଟିକେ ବୁଝେଇ ଏ କଥା ବି କହବାର ପଡ଼ବା। ହଁ, ହଁ। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ହାୟ, ହାୟ। ଏ ଶୁଣ, ଶୁଣ ଗୋ ରାଧା ଯୁବତୀ। ଏ ଚାରି ଯୁଗ ଜନ୍ମ ରୀତି, ରାଧିକେ ଲୋ ଚାରି ଯୁଗ ଜନ୍ମ ରୀତି। ଏ ଚାରି ଯୁଗ ଜନ୍ମ ରୀତି, ରାଧିକେ ଲୋ ଚାରି ଯୁଗ ଜନ୍ମ ରୀତି। ଆରେ ଏକଦମ ମେ ଦେଖା ଚାହାତି ତମେ ଅଥା। ତିନ୍ ଦମ ନେ ଲୁହୁଟ ପୁଟେ ଦମ ନେ କଥା। ପିଲା କେତେ କରିନିକା। ତୁଇ ମୋର ପହେଲା ପ୍ୟାର, ରାଧିକେ ଲୋ ତୁଇ ମୋର ପହେଲା ପ୍ୟାର। ହାୟ, ହାୟ। ଏ ତୁଇ ମୋର ପହେଲା ପ୍ୟାର, ରାଧିକେ ଲୋ ତୁଇ ମୋର ପହେଲା ପ୍ୟାର। ହେ ସୁରୁ ନାନୀ, ଇଟା ମୋର୍ ଘରବାଲି ନାଇଁ ସେ। ଏ, ମୁଇଁ ଏ ନା ହୋ। ମୁଇଁ ଏ ନା। ତମେ ତ ଗଉଡ଼ ପିଲା ବଏଲ। ହଁ। ଗଉଡ଼ ମାନେ କେତେ ପ୍ରକାର ଯେ ତମେ ଜାଣିଛ? କେତେ ପ୍ରକାର ଗଉଡ଼ ଅଛେ ବୋଲଛ? ହଁ। ଛଅ କୁଅର ଗଉଡ଼ କେ ନଅ କୁଅର ମଗଧା। ଛଅ କୁଅର ଗଉଡ଼ କେ ଗଉଡ଼। ଆଚ୍ଛା, ହେତେ ଗଉଡ଼ ଅଛେ ଯେ ତମେ କେନ୍ ଗଉଡ଼ ଆସିଛ? ଆମେ ନନ୍ଦଗଉଡ଼ ଆସିଛୁ। ନନ୍ଦଗଉଡ଼? ହଁ। ସେ ବାଡ଼ି ଗୁଟେ ସେ କାଇଁକି ଧରିଛ? ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗାଁ ଦାମୁର ଚରାବାର ଲୋକ। ରାତ ବିକାଲ ବୋଲି ବାଡ଼ି ଧରି ଦେଇଛୁ। ଧରିଦେଲ ଯେ କଲା ଧଳା ରଙ୍ଗ କାଏଁ ଯେ ମାରି? ଆଚ୍ଛା। କେନ୍ ଦେବୀ ଦେବତା ସେବିଛ? ହଏ ହୋ। କେତେ ଛାନ୍ଦେ ତାକେ ଖେଲିଥିଲ? ହଁ। କାଏଁ ତାକେ କାଟି କରି ଆଣିଥିଲ? ଆଚ୍ଛା। ପ୍ରକୃତେ ବାଡ଼ିକେ କେତେ ଲମ୍ବା ରଖବାର କଥା। ହଁ। ସବୁ କଥା ଇ ସଭା ମଧ୍ୟରେ ବୁଝେଇ କରି କହଲେ, ହଁ। ଆମେ ଘରକେ ଆନମା ନାଇଁ ନେବ? ହଏ ଗୋ। ବୋଇଲେ କଥାବାର୍ତ୍ତା କହବାର ପଡ଼ବା? ହଏ, ହଏ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ସହି। ଆରେ କେନ୍ଦୁବାଣି ବୃକ୍ଷ କଥା ଦେଉଛି ବୁଝାଇ। ଏ ରଣକଦମ୍ବ ବୃକ୍ଷ ଥିଲା ଟି ତହିଁ। ଆରେ ତହିଁ କେନ୍ଦୁବାଣି ଥିଲା ରେ ସହି। ଆରେ ନୀତି ଗୋପୀ ମାନେ ସେବା କରନ୍ତି। ସେବା କରନ୍ତି। ଆରେ ଗୋପାଳ ଗଣ ତାକୁ କାଟି ଆଣିଲେ। କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଲେ, ଧୂପ ଆରାଧନା ଦେଲେ। ଥିଲା। ହଁ। ରଣକଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ ସହି। ସହି। ନୀତି ଗୋପୀମାନେ ସେବା କରନ୍ତି। କରନ୍ତି। ଗୋପାଳେ ଗଣେ ତାକୁ କାଟି ଆଣିଲେ। ଆଣିଲେ। ଶିରୀ ସମଲାଇ ଦେବତା ସେବିଲେ। ସେବିଲେ। ବତିଶ ଛାନ୍ଦେ ସେ ଖେଳିଥିଲେ। ଯେ କାଟି ଆଣିଲେ କହିଲ ଯେ କାଏଁତି କାଟି ଆଣିଥିଲେ? କାଏଁତି କାଟିଥିଲେ ବୋଲଛ? ହଁ। ଶଙ୍ଖ ମଲମଲ ପଥର ମଲମଲକେ କାଟିଥିନୁ, ଆର୍ ଗୋପାଳ ପିଲାମାନେ ଧରିଥିନୁ। ଶଙ୍ଖ ମଲମଲ ପଥରଟି। ପଥରଟି। କେତେ ଲମ୍ବା କରି କରି ବାଡ଼ିକେ କାଟିଥିଲେ? କେତେ ଲମ୍ବା ଥିଲା ବୋଲଛ? ହଁ, ବୋଲୁଛ। ଆଙ୍ଗୁଲ, ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। 90 ଆଙ୍ଗୁଲର ବାଡ଼ି। 90 ଆଙ୍ଗୁଲ। ଯେ 90 ଆଙ୍ଗୁଲ ହେଡ଼େ ବାଡ଼ି ଧରଲ ଯେ ସେଥିରେ କେତେଟା ଗଣ୍ଠି ପଡ଼ିଥିଲା? ନଅଟା ଗଣ୍ଠି ଲାଗିଥିଲା। ନଅଟା ଗଣ୍ଠି ପଡ଼ିଥିଲା? ହଁ। ଆଚ୍ଛା, ଏଇ ଯେ କଲା ଧଲା ରଙ୍ଗ ମାରିଛ, ଏଇଟା କାଏଁ କରି? କଲା ଧଲା। ହଁ, ହଁ। କଲା ହଉଛେ କୃଷ୍ଣ, ଧଲା ହଉଛେ ରାଧା। ରାଧା କୃଷ୍ଣ। ବାଡ଼ିତେ ରାଧା କୃଷ୍ଣ ଅଛନ୍। ସତେ ଗୋ? ସତ୍। ସତେ। ସତ୍। ହେମଚନ୍ଦ୍ର ସେନା ବଚନେ ରାଧିକା ଚାଲି ଗଲେ ଯେ, ଚାଲି ଗଲେ ଗୋ, ଚାଲି ଗଲେ। ଆଗୋ ନ ଜଲଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଆଗୋ ଗୋଷ୍ଠକୁ ଯିବ ନାଥ ହୋଇବ ଉଛୁର, ନାଥ ମୋର, ନାଥ ମୋର। ଇ ମାସିଛେ ମୁଇଁ ଗଡ଼ୁ ପାଏନ୍, ଇ ପୀଣା ଧରି କରି ହୋ। ହି ନାଥ ମୋର୍ କା ଯାଏ କରି, ସୁନା ମୋର୍ କା ଯାଏ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେ ମୁଇଁ ଚୁଟୁକୁ ଚୁଟା, ରାନ୍ଧିଛେ ଗୋ ଚୁଟୁକୁ ଚୁଟା। ଆର୍ କରିଅଛେ କଦଲୀ ଭଜା ମା, ଖାଉଥିଲେ ଲାଗୁଛେ ମଜା ଗୋ, ଖାଉଥିଲେ ଲାଗୁଛେ ମଜା। ଖାହା ଚଟ୍ କରି ଓ ନାଥ, ଫଟାଫଟ କରି ଚାଲ ଯାଏ କରି। ହେଲେ ନାନୀ, ଦର ଯେତେ ସ୍ୱାଦ ଲାଗଲା ନାନୀ ରେ। ହେଲେ ଦବାଟା ତ ଦର ମକେ ଉଠେ ଉଠା ଟିକେ ଦିଅ। ଦିଅ ମା, ବୁଢ଼ା ଖାଇ ଲଟକି ସେ, ଉଠେ ଉଠା ଦିଅ ପୁତେ। ଉଠି ଦିଅ ଲୋ। ଏନ୍ତି କରି ଉଠା ରେ ବାବୁ, ଗୁଟେ ଥର ଟାଣାଙ୍ଗ କରି ଉଠି ଦେସି ନା। ବୁଢ଼ା ଲୋକ ବାବୁ, ଭୁକେ ସୋସେ ମୋର୍ କନି ଆର୍ ମୋର୍ ବହେନ କରି ଦେଲା ଜୋର ଝାଡ଼ା ଝାଡ଼ି ଦେଇଛେ। ଆର୍ ଉଠି ଉଠା ନାଇଁ ପାରୁଛେ ନା। ହେଲେ ମୁଇଁ ଯାସି ନା ହୋ। ଚିନ୍ତା କାଁ କରବି ନାନୀ, ଘରେ ଥିଲେ? ଯେ ଆସୁଥିବ ଗୋ। ତମକେ ଯଦି ହେନ୍ତି ଯଦି ଲାଗିଯିବା, ହଁ। ବେଲେ ମେସେଜ କରବ, ପଲେଇ ଆସବି। ଇମା ନିଅ ନିଅ ଶିଖା ଭାର ପ୍ରାଣେଶ୍ୱର, ଇ ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଆଗୋ ଖଣ୍ଡେ ଦୂର ରାଧା ଦେଲେ ବଟାଇ, ଫେରି ଆସଇ, ଫେରି ଆସଇ। ରତ୍ନ ପଳଙ୍କେ ବସେ ଭାଲେ ଫେରି ଆସଇ। ନାନୀଲା, ତମର ଦାଦା ତ ଗଗଷ୍ଟକେ ପଲେଇ ଗଲେ। ହଁ, ହଁ। ଆମେ ଇନେ ଥିଲେ।